ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ଆମେ ବନାମା ମୁନଗା ଶାଗ। ଆର୍ ଆମର୍ ଗଛେ କେତେ ସୁନ୍ଦର ହେଇଛେ ଯେ ଦେଖୁନ୍। ଏଟାକେ ଇହାଦେ ତୁଲମା ଆଉ ବାଛିକରି ରାନ୍ଧମା। ଦେଖୁନ୍। ଦେଖୁନ୍, ଏ ଶାଗକେ କେନ୍ତା ବାଛୁଛେଁ ଯେ। ଗୁଟେ ଗୁଟେ କରି ପୁରା ବାଛିଲେ ଯାଇକରି ବହୁତ ଟାଇମ୍ ଲାଗ୍ସି, କିନ୍ତୁ ଏଥିରେ ବହୁତ ଭିଟାମିନ୍ ଥିସି। ପୁରା କଅଁଲି ଶାଗ ଏ। ଆମେ କାଟି ଦେଇଥିଲୁ, ଇଟା ସେ ବର୍ଷା ଯେନ୍ ହେଲା, ଇଟା ଫେର୍ ଥରେ କଅଁଲିଛେ ବୋଇଲେ ପୁରା କଅଁଲି ହେଇଛେ ଶାଗଟା। ଆର୍ ଇ ଗଛର ଶାଗ ବହୁତ ଟେଷ୍ଟି ଲାଗ୍ସି। ଇଟା ଆମର୍ ଦେଶୀ ମୁନଗା ଶାଗ ଏ। ଏବେ ଯେନ୍ ଫଳିଥିଲା ବି ପୁରା ବହୁତ ହେଇଥିଲା ମୁନଗା। ଆଉ ସେଟା ହେଇ ସାରିଲା ପରେ ଆମେ ଏଇଟା ଗଛଟା କାଟିଦେଲୁ, ଏଇଟା ବର୍ଷା ହେଲା ଯେ ଫେର୍ ଘାଏ କଅଁଲିଛେ ଶାଗ। ଦେଖୁନ୍, ମୁଇଁ କେନ୍ତା ଗୁଟେ ଗୁଟେ କରି ପୁରା ବାଛବାକେ ପଡ଼୍ସି, ନାହେଲେ ସେ ଡାଲ୍ ଡାଲ୍ ଲାଗାଉଥିବା ନ, ହେଥିର୍ଲାଗି ଟିକେ ବାଛବାର୍ ଲାଗି ଟାଇମ୍ ଲାଗ୍ସି। ଦେଖୁନ୍, ମୁଇଁ ଏଇଟା ସବୁ ବାଛିଦେଲି ନ, ତାର୍ ପଛେ ଗୁଟେ ଜାଗାକେ ଧରି ଆନିଛେଁ। ଆଉ ଏଥିରେ ଆମେ ନଡ଼ିଆ ଦେଇକିରି କର୍ମା। ନଡ଼ିଆ ପୁରା ଫ୍ରେଶଟା ହେଲେ ବେଶୀ ବଢ଼ିଆ। ସେ ନଡ଼ିଆର କ୍ଷୀର ବାହାରସି ବୋଇଲେ ସେଥିରେ ଆଉ ଟିକେ ସେଟା ବଢ଼ିଆ ହେଇଯାଏସି, ଭଲ୍ ଲାଗ୍ସି, କ୍ଷିରିଆ କ୍ଷିରିଆ ଲାଗ୍ସି। ଏ ଦେଖୁନ୍, ନଡ଼ିଆଟେ ମୁଇଁ ଆନିକରି ସେଟାକେ ଛଡ଼ଉଛେଁ, ଛଡ଼େଇ ଦଉଛେଁ ଏନ୍ତା କରି। ଦେଖୁନ୍। ତାପରେ ନଡ଼ିଆଟା ଛଡ଼େଇ ସାରିଲା ପରେ ତାକେ ଆମେ ଫଟେଇ ଦେମା। ଆଉ ଫଟେଇ କରି ତାପରେ ତାକେ କୁରି ଦେଇକରି କି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେସି ଟିକେ, ଆଉ ତାପରେ ସେଥିରେ ଦେବାର୍ ଲାଗି ରେଡି କରିଦେମା। ଦେଖୁନ୍, ମୁଇଁ କେନ୍ତା ଫଟାମି ଯେ। ଦେଖିକରି ଇଟା ଫଟାବେ, ନାହେଲେ ପୁରା ହାତେ ବାଜି ଯାଇକରି ରକ୍ତ ବାହାରି ପଡ଼୍ସି। ମୋର୍ ଅଭ୍ୟାସ ହେଇଗଲାନ ଏନ୍ତାଥି କରି କରି କରି। ଦେଖୁନ୍, ଟିକେ ଧୁଇ ଦେଇକରି ନଡ଼ିଆଟା ଫଟାଲେ ପୁରା ଗୁଟା ବାଗିର୍ ବାହାରି ଯାଏସି, ବେଶୀ କିଛି ପରିଶ୍ରମ ନାଇଁ ଲାଗେ। ଦେଖୁନ୍। ତାପରେ ମୁଇଁ ଇଟା ଛୋଟ୍ ଛୋଟ୍ ପିସ୍ କରି କରି କାଟିଦେମି ଆଉ ଗ୍ରାଇଣ୍ଡିଙ୍ଗ କରିଦେମି। ଦେଖୁନ୍, ଇ ଶାଗଟା ବହୁତ ଭଲ୍ ଲାଗ୍ସି ଆଉ ମ୍ୟାକ୍ସିମମ୍ ଲୋକ ଇ ଶାଗକେ ପସନ୍ଦ କରସନ୍ ଖାଇବାର୍ ଲାଗି। କିନ୍ତୁ ହଁ, ଭଲ୍ସେ ଟିକେ ରାନ୍ଧି ନାଇଁ ଜାନଲେ ଏଟା ଟିକେ ଚେମର୍ କରସି। ବେଶୀ ବି ଓଭର କୁକ୍ ହେଇଗଲେ ପିତା ପିତା ଲାଗ୍ସି, ଭଲ୍ ନାଇଁ ଲାଗେ। ତାର୍ ବତରରେ ଠିକ୍ ରାନ୍ଧଲେ ଯାଇକରି ଏଟା ଟେଷ୍ଟଟା ଆଏସି। ଏବେ ମୁଇଁ ଛଡ଼େଇ କରି ନଡ଼ିଆଟା କୁରି ଦେମା। ଫାଳେ ବାଗିର୍ ନଡ଼ିଆ, ଫାଳେଲୁ ଟିକେ କମ୍ ହେବା ଦେଇଛେଁ, ବେଶୀ ଦେଲେ ବି ତ ଭଲ୍ ନାଇଁ ଲାଗେ। ଦେଖୁନ୍, ଗ୍ରାଇଣ୍ଡିଙ୍ଗ କରିକିରି ଧରି ଆନଲି, ଏଟା ରଖିଦେମା ଗୋଟେ ଜାଗାରେ। ବେଶୀ ଚୁନା ନାଇଁ କରବେ, ଟିକେ ଟିକେ ଥିବା, ଯେନ୍ତା ଆମେ ପୁର ଯେନ୍ତା ବନାସୁଁ ହେନ୍ତା ଏ। ଏଇଟା ଶାଗକେ ଧରି ଆନିଛେଁ, ଏଥିରେ ଆମେ ଏଟାକେ ଭଲ୍ସେ ଇହାଦେ ଧୁଇଦେମା ପାଣି ଦେଇକରି। ଏଟା ତ ଭଲ୍ସେ ଧୁଇ ହୁଏ ନାଇଁ, ଖାଲି ଖଲଖଲେଇ କରି ନେବାର୍ କଥା। ହଲ୍ଦି ଚାମଚେ ଦେଇ ଦେଇଛେଁ, ପୁକ ପୁକା ଥିବା ବେଲେ ତାର୍ ବିଷାକ୍ତଟା ମରିଯିବା ବୋଲିକରି। ଆଉ ସେଟା ଥୁଇ ଦେଇଛେଁ ସାଇଡ୍ କରି କରି। ତାପରେ ମୁଇଁ ବସେଇ ଦେଇଛେଁ ଇହାଦେ କଡ଼େଇ। ଦେଖୁନ୍, କଡ଼େଇରେ ସୁରଷୋ ତେଲ୍ ଟିକେ ଦେଇ ଦେଇଛେଁ, ଗୁଟେ ସ୍ପୁନ୍ ହେବା ଦେଇଛେଁ, ବେଶୀ ନାଇଁ। ଏଥିରେ ବେଶୀ ତେଲ, ଶାଗରେ ଏନ୍ତେ ବେଶୀ ତେଲ ଦରକାର ନାଇଁ ପଡ଼େ। ସୁରଷୋ ତେଲକେ ଟିକେ ଗରମ ହେବାକେ ଦେମା। ତାରପରେ ସୁରଷୋ ପକେଇଦେମା ଟିକେ ସେଥିରେ। ଶୁଖା ମିର୍ଚା ଗୁଟେ ଆଉ ଟିକେ ରସୁଣ ଚାର୍ ପାଞ୍ଚ କୁଲା କାଟି ଦେଇକରି ପକେଇଦେମା। ଭଲସେ ଫୁଟିଗଲେ ତାର୍ ଉପରେ ଆମେ ଯେନ୍ ଶାଗକେ ଧୋଇକି ରଖିଛୁଁ, ସେଟାକେ ତାର୍ ଉପରେ ଦେଇଦେମା। ଦେଖୁନ୍, ଖଲଖଲେଇ କରି ଦେବେ। ପୁରା ହାଇ ଫ୍ଲେମ୍ରେ କରବେ, ନାହେଲେ ଚେମର୍ ହେଇଯିବା, ଭଲ୍ ନାଇଁ ଲାଗେ। ହାଇ ଫ୍ଲେମ୍ରେ କଲେ ହିଁ ସାଙ୍ଗେ ସାଙ୍ଗେ ଶାଗଟା ହେଇଯାଏସି। ହେଇଗଲାନ। ବହୁତ ଜଣ ଇଟାକେ ବଡ଼ି ଦେଇକରି ବି ରାନ୍ଧସନ୍, ସେଟା ବି ଅଲଗା ଟେଷ୍ଟ ଆଏସି। ନଡ଼ିଆ ଦେଇକରି ରାନ୍ଧଲେ ଇଟା ବି ଅଲଗା ଟେଷ୍ଟ ଆଏସି। ଆମର୍ ପଶ୍ଚିମ ଓଡ଼ିଶାରେ ମେନଲି କେହି ନଡ଼ିଆ ଦେଇକରି ନାଇଁ ରାନ୍ଧନ୍, କିନ୍ତୁ ନଡ଼ିଆ ଦେଇକରି ଥରେ ରାନ୍ଧିକିରି ଦେଖୁନ୍, ମୋର୍ ରେସିପି ଦେଖଲା ପରେ କେତେ ଟେଷ୍ଟି ଲାଗ୍ସି ଯେ ମତେ କମେଣ୍ଟରେ କହେବେ। ଆମର୍ କଟକ ସାଇଡ଼୍ରେ ବେଶୀ କରି ନଡ଼ିଆ ଦେଇକରି ରାନ୍ଧସନ୍, ଆମର୍ ଇଆଡ଼େ ହେତ୍କିରି ନାଇଁ ରାନ୍ଧନ୍ କେହି ବି। କିନ୍ତୁ ଆମେ ଖାଇଲା ପରେ ବହୁତ ଟେଷ୍ଟି ଲାଗ୍ସି, ଆମେ ହେନ୍ତା ହିଁ ବନାସୁଁ ସବୁଦିନ ନଡ଼ିଆ ଦେଇକରି। ଦେଖୁନ୍, ଭଲ୍ କରି ଟିକେ ଘାଣ୍ଟି ଘାଣ୍ଟି ଦେବେ, ପୁରା ହାଇ ଫ୍ଲେମ୍ରେ ହିଁ କରବେ ଏଟାକେ, କେବେ କମ୍ ଆଞ୍ଚରେ କଲେ ଭଲ୍ ନାଇଁ ଲାଗେ। ଲୁଣ ନିଜର ସ୍ୱାଦ ଅନୁସାରେ ଦେଇଦେମା। ତାପରେ ଭଲସେ ଘାଣ୍ଟି ଘାଣ୍ଟି ଦେମା ତାହାକେ। କେତେ ଶାଗ ପୁରା ଟିକେ ନ ହେଇଯାଏସି ଇଟା, ହେଥିର୍ଲାଗି ଟିକେ ବେଶୀ ଶାଗ ରାନ୍ଧା ପଡ଼୍ସି। ଆମର୍ କମ୍ ଜଣ ବୋଲିକରି କମ୍ କରିଛେଁ ଯେ ହେଇଯିବା, ନାହେଲେ ନାଇଁ ହୁଏ ଶାଗ, କମ୍ ହେଇଯାଏସି ତା ମାନେ ଚୁରମୁଟା ହେଇଯାଏସି ପୁରା। ହାଇ ଫ୍ଲେମ୍ରେ କଲେ ହିଁ ଚୁରମୁଟା ହେସି, ନାହେଲେ ନାଇଁ ହୁଏ, ସିଝେ ନାଇଁ ଇଟା ଟିକେ। ଦେଖୁନ୍, ପୁରା କେତେ ଟିକେ ହେଇଗଲା ଯେ। ବହୁତ ଭଲ୍ ଲାଗ୍ସି ଇ ଶାଗ। ତାପରେ ଆମେ ଯେ ନଡ଼ିଆକେ କୁରିକି ରଖିଥିଲା, ସେଟାକେ ଦେଇଦେମା ସେଥିରେ ଆଉ ଘାଣ୍ଟି ଘାଣ୍ଟି ଦେମା। ବେଶୀ ବେଲ୍ ନାଇଁ, ମିନିଟେ ଖଣ୍ଡେ ଘାଣ୍ଟିବେ। ବେଶୀ ବେଲ୍ ଘାଣ୍ଟି ଦେଲେ ବି ତାର ସେ ରସ ମାନେ ଶୁଖିଗଲେ ଆଉ ଭଲ୍ ନାଇଁ ଲାଗେ ନଡ଼ିଆର ସେ ରସଟା। ଏଥିଲାଗି ଖାଲି ମିଶେଇ ଦେବେ ତାମାନେ ଶାଗରେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଯେ। ଦେଖୁନ୍, ଏନ୍ତା ଦୁଇ ତିନି ଥର ଘାଣ୍ଟି ଘୁଣ୍ଟା ଦେବେ, ରେଡି ହେଇଗଲା ଆମର୍ ନଡ଼ିଆ ଦେଲା ଶାଗ, ମୁନଗା ଶାଗ। ଆଉ ଇଟା ରାନ୍ଧଲା ବେଲେ ମୁଇଁ ଟିକେ ଉଲଚିକି ରଖିଥିଲି। ଆଉ ଆଜି ମୁଗ ଡାଲି କରିଥିଲି ବେଲେ ମୁଗ ଡାଲି ଟିକେ ଦେଇକିରି ବି ଦେଖାବାର୍ ଲାଗି ମୁଇଁ ଖାଲି ଉଲଚି ଦେଇକି ରଖିଦେଇଥିଲି। ଆଉ ମୁଗ ଡାଲି ଟିକେ ଦେଇକିରି ଏନ୍ତା ରାନ୍ଧି ଦେଖୁନ୍, ଦେଖବେ ବି, ଇଟା ବି ଗୁଟେ ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ଦୁଇ ଥର ତିନି ଥର ଘାଣ୍ଟି ଦେବେ, ହେଇଗଲା ବେଶ, ବେଶୀ ଦରକାର ନାଇଁନ ଏଥିରେ। ଶାଗ ତ ବି ହେଇସାରିଛି, ଡାଲି ବି ହେଇସାରିଛି, ଖାଲି ମିକ୍ସ ହେବାର କଥା। ଦେଖୁନ୍, ବହୁତ ବଢ଼ିଆ ଲାଗ୍ସି। ଦୁହି ପ୍ରକାର ଯେନ୍ଥିରେ ରାନ୍ଧଲେ ବି ବଢ଼ିଆ ଲାଗ୍ସି। ଇଟା ଥରେ ବନେଇକିରି ଖାଇକିରି ଦେଖବେ ଆଉ ମତେ କମେଣ୍ଟ କରିକିରି କହେବେ। ଭଲ୍ ଲାଗଲେ ମୋର୍ ରେସିପି, ମୋର୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। Thank you.